ହ୍ୟାଲୋ ଗାଇସ୍, ଆଉ ଗୁଟେ ମୋର୍ ନୂଆ ଭ୍ଲଗ୍‌କେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ମୋର୍ ନୂଆ ଭ୍ଲଗ୍‌ରେ ଆଜି ଜାନ୍ମା ଆମେ ଧାନ୍ କେନ୍ତା ସିଝାସୁଁ ଆଜି। ତ ଆମେ ଧାନ୍ ସିଝେଇଛୁଁ, ଇଟା ଦେଖି ପାରୁଥିବ, ଧାନ୍ ସିଝା ଚାଲିଛେ ଆମର୍। ଆରୁ ସବୁ କାମ୍ ଚାଲିଛେ, ସଫା ସୁଫି କରିକିନା ଧାନ୍ ସିଝେଇ କରି ଗୁଟେ ଜାଗାରେ ଗଦଉଛୁଁ ଇଟା। ଆରୁ କେନ୍ତା ଧାନ୍ ସିଝାସୁଁ ଦେଖି ପାରୁଥିବ, ଇଟା ଧାନ୍ ଗଦେଇଛୁଁ ଗୁଟେ ଜାଗାରେ ଇଟା, ଆରୁ ଦୁଇଟା ଜାଗାରେ ଧାନ୍ ବସେଇଛୁଁ। ବହୁତ ଖରା ବି ହଉଥିଲା, ହେଲେ ଦିନ୍ ବେଲେ ସିଝାବାର୍ ହଉଛେ। ଇଟା ଦେଖି ପାରୁଥିବ, ଇଟା ଗୁଟେ ଜାଗାରେ ଧାନ୍ ଗଦେଇଛୁଁ, ଇଟା ସିଝାଲାଟା ଇଟା। ତାପରେ ସିଝେଇ ସାରଲା ପରେ ଇଟାକେ ନେମୁ, ଗୁଟେ ଜାଗାରେ ପେହେଁରେ କରି ସବୁ ସାଇଡ୍ ବିଛେଇ କରି ସୁଖାବାର୍ ପଡ଼ବା। ଇଟା ସିଝେଇ ହେଇ ବସଲା କେ ଇଟାକେ ଉଞ୍ଜୁଛେଁ, ଉଞ୍ଜିମି ଯେନ୍ତା କି ଇଟାକେ। ଗୁଟେ ସାଇଡ୍ ହେଇଗଲା ତଲ୍ ସାଇଡ୍ ବେଲେ ଉପର୍ ସାଇଡ୍ ଫେର୍ ରହିଯାଇଛେ, ଉପର୍ ସାଇଡ୍‌ରଟା ହେବାର୍ ଅଛେ ବାକି। ଉପର୍ ସାଇଡ୍‌ର ତଲ୍ କରିଦେଲେ ହେତିକେ ସବୁ ଭଲସେ ସବୁ ସାଇଡ୍ ସିଝବା ଧାନ୍। ତାର୍ ମାନେ ଆମେ ଇ ଧାନ୍‌କେ ଭଲସେ ସିଝେଇ କରି ଇଟାକେ ନେଇକରି ଫେର୍ ସୁଖେଇ କରି ତାପରେ ଚଉଲ୍ ବନାବାର୍ ଅଛେ ଇଟାକେ ମେସିନ୍‌ରେ ଲଗେଇ କରି। ଇଟା ବହୁତ କଷ୍ଟ ହେସି, ବହୁତ ଗରମର ଲାଗି। କାଁ କରବ, ଇଟା ଦେଖି ପାରୁଥିବ, ଜୁଏର୍ ସାମ୍ନାରେ ବି ହେଟା କରବାର୍ ପଡ଼ସି, ନି କଲେ ନି ହୁଏ। ଆମେ ତ ଚଉଲ୍ ଘିନି କରି ନି ଖାଉଁ, ତ ହେଥିର୍ଲାଗି ଧାନ୍ ସିଝେଇ କରି ଖାଇବାର୍ ପଡ଼ସି। ଆର୍ ଧାନ୍ ସିଝେଇ କରି ଖାଇଲେ ଗୁଟେ ଇ ଟେଷ୍ଟ ଆଏସି କିନି, ଆମର୍ ଚଉଲ୍ ଘିନୁଆ ଚଉଲ୍ ନି ପାରେ, ଘର୍ କୁଟା ଚଉଲ୍‌ର ଯେତେ ଟେଷ୍ଟ ଆଏସି ଯେ କିନି, ହେଥିର୍ଲାଗି ଆମେ ଘର୍ କୁଟା ଚଉଲ୍ ଏକା ଖାଏସୁଁ ଧାନ୍ ସିଝେଇ କରି। ଆରୁ ଆମେ ଚଉଲ୍ ହେତେ ଘିନି କରି ନି ଖାଉଁ ବେଶୀ କରି ଆମେ। ମୋର୍ ଇ ମିନି ଭ୍ଲଗ୍ ଭଲ୍ ଲାଗଲା ବେଲେ ଲାଇକ୍ ଆଣ୍ଡ ସେୟାର, ସବସ୍କ୍ରାଇବ୍ କରି ପକାବ ସମସ୍ତେ। Thank you, ଦେଖିଥିବାରୁ ଧନ୍ୟବାଦ ସମସ୍ତଙ୍କୁ।